ବେଲେ ମାନେ କହେସନ୍ କି ମୁଇଁ ଟୁକେଲଟେ ହେଲି ଯେ ମୋର୍ ମା ବୁଆ କାହିଁ ଛାଡ଼ି ନି ଦେବାର୍, ଖାଲି ଘରେ ଅଛେନ, ଯଦି ପିଲା ଗୁଟେ ହେଇଥିତି ବେଲେ ମୁଇଁ ବି ବୁଲତି, ଖେଲତି, କେତେ ମଜା ମସ୍ତି କରୁଥିତି ବୋଲିକରି କହେସନ୍। ତ ମୋର୍ ନାନୀ ବହେନ୍ ମାନେ, ଗୁଟେ ପିଲାର୍ ଜୀବନ ହେତ୍କି ଆସାନ୍ ନାଇଁ ସେ, ଯେତ୍କି ତୁମେ ମାନେ ଭାବସ। ସବୁ ପିଲା ପଏସା ବାଲା ନି ଥନ୍ ମୋର୍ ନାନୀ ବହେନ୍ ମାନେ। ଯେତେବେଲେ ଗୁଟେ ପିଲାଟେ ପଏସା ଦୁଇଟା ଲାଗି ତାର୍ ଘର୍ ଦୁଆର୍ ପରିବାର୍ ସବୁ ଛାଡ଼ିକରି ବାହାରକେ କାମ୍ କରବାର୍ ଲାଗି ଯାଏସି କି ନି, ସେ ପିଲା ଜାନସି ସେ ସେନ କେନ୍ତା କରି ପଏସା ଦୁଇଟା କମାସି ଯେ, କେତେ ମୁସ୍କିଲର ସାମ୍ନା କରି କରି ସେ ସେନ ରହୁଥିସି ଯେ। ଘରର୍ ଲୋକ୍ ଯେତେବେଲେ ଫୋନ୍ ବି କରସନ୍ କି ନି, ପହେଲା ଇଟା ପଚରାସନ୍ ଯେ ବାବୁରେ, କାମ୍ କରି ଯାଇଥିଲୁ କେଁ ବୋଲିକରି। ଇଟା ନି ପଚରନ୍ ଯେ ବାବୁରେ, ଖାଏଲୁ ନ କି ନି ବୋଲିକରି। ତମର୍ ପଏସା ମିଲବାର୍ ଆଗରୁ ଫୋନ୍ କରି କରି କହେବେ ଯେ ବାବୁରେ, ଟଙ୍କା 5000 ପଠେଇଦେ ବୋଲିକରି। ହେଲେ ଇଟା ନି କହନ୍ କି ବାବୁରେ, କେବେ ଘରକେ ଆଇବୁ ବୋଲିକରି। ଯେତେବେଲେ ଗୁଟେ ପିଲାଟେ ବିହା ବି ହେସି କି ନି, ଗୁଟେ ଅଚିହ୍ନା ଟୁକେଲକେ ତାର୍ ଘରକେ ଆନିକରି ଆଏସି, ସେ ଟୁକେଲକେ ନେଇକରି ସେ କିଛି ବି ନି ଭାବେ, ତାର୍ ମା ବୁଆ, ଘର୍ ଦୁଆର୍, ନାନୀ ବହେନ୍ ସବୁ ସଁପି ସାରି ଦେସି। ସବୁବେଲେ ଗୁଟେ ପିଲା କି ନି ଇଟା ଭାବସି ଯେ ପହେଲା କେନ୍ତା କରି ମୋର୍ ୱାଇଫ ଭଲ୍ ଶାଢ଼ୀଟେ ପିନ୍ଧବା, ମୋର୍ ଛୁଆ ପୁତା କେନ୍ତା କରି ଭଲ୍ ସ୍କୁଲରେ ପଢ଼ବେ, ମୋର୍ ମା ବୁଆକେ କେନ୍ତା କରି ଦି ମୁଠା ଖାଏବାର୍ ଲାଗି ଦେମି ବୋଲିକରି। ନିଜେ ଖଟୁଥିସି, ମେହନତ କରୁଥିସି, ପଏସା କମଉଥିସି, ହେଲେ ନିଜେ ଫଟା ପିନ୍ଧିକରି ବୁଲୁଥିସି। ତ ମୋର୍ ନାନୀ ବହେନ୍ ମାନେ, ଗୁଟେ ପିଲାର୍ ଜୀବନ କେନୁ ଆସାନ୍ ହେଲା? ତୁମେ ମାନେ ଯେତେ ଭାବସ କି ନି, ହେତ୍କି ଆସାନ୍ ନାଇଁ ସେ। ଯେତେବେଲେ ଗୁଟେ ପିଲାଟେ ଦୁଖେ ବି ଥିସି କି ନି, ସେ ତାର୍ ମା ବୁଆର୍ ଆଗାଡ଼େ କହିକରି କାନ୍ଦି ନି ପାରେ କି ତାର୍ କନିଆର୍ ଆଗାଡ଼େ ସେ ଇଟା ନି କହିପାରେ କି ମୁଇଁ ଦୁଖେ ଅଛେଁ ବୋଲିକରି। ଯେତେ ବି ଦୁଖ ଥାଉ ନିଜେ ମନ୍ ଭିତରେ, ମୁହେଁ ହସିଟେ ଥିସି। ତ ମୋର୍ ନାନୀ ବହେନ୍ ମାନେ, ଜିଇଁଥାଇ କରି ଯଦି ନର୍କ ଦେଖବାର୍ ଅଛେ ବଏଲେ କି ନି, ପିଲା ଜୀବନଟେ ହେବ। ଗୁଟେ ପିଲାର୍ ଜୀବନ ହେତେ ଆସାନ୍ ନାଇଁ ସେ, ଯେତ୍କି ତୁମେ ମାନେ ଭାବସ।